ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ରାଜକୁମାର ଆପଣମାନଙ୍କୁ ଆଜି ଏଇ ଶୁଭ ଦିନରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆର୍ ବର୍ତ୍ତମାନ ମୁଇଁ ଅଛେଁ ଯେନ୍ଟାକି ଆମର୍ ଖେତେ, ଆର୍ ଖେତର୍ ତାର୍ ମାନେ ଗୁଟେ ଦୃଶ୍ୟ ଦେଖୁନ୍, ଆର୍ ଖେତର୍ ତାର୍ ମାନେ ଗୁଟେ ନଜାରା ଦେଖୁନ୍, ଆର୍ ଖେତରେ କେନ୍ତା ତାର୍ ମାନେ କାମ୍ ହେସି, ଆର୍ ଖେତେ କେନ୍ତା ଖାନା ହଉଛେ ଦେଖୁନ୍। ବର୍ତ୍ତମାନ ଆମର ଇଟାକି କମ୍ପ୍ୟୁଟର ବାବୁ ଇଟା ଖାନା ଖାଇବାର୍ ଲାଗି ପୁରା ରେଡ଼ି ହଉଛନ୍। ଖାନାର୍ ଇଟା ଅଛେ, ଚାଲିଛି ଟମାଟୋ ଭଜା, ନୁନ୍ ମିର୍ଚା, ପିଆଜ୍ ଫିଆଜ୍ ସବୁ ଅଛେ। ଏଇଟା ବର୍ତ୍ତମାନ ଖାନା। ଇଆଡ଼େ ଟିକେ ହାଏ କରିଦିଅ ଟିକେ। ହଁ, ଶିବୁ ବାବୁ ଟିକେ ବର୍ତ୍ତମାନ ହାଏ କଲେ। ଇ ଗୁଟେ ତାର୍ ମାନେ ବଡ଼ ତାର୍ ମାନେ GMର ଡ୍ରାଇଭର ହେ, ଢେଙ୍କାନାଳ ଗାଡ଼ି ଯାଇଥିଲା। କେତେ ଘଣ୍ଟା ମାରଲୁ ରେ? 600। 600 ଘଣ୍ଟା ମାରଲୁ। ତୁଇ ରେ ବାବୁ? ମୋର 300। 300 ଘଣ୍ଟା। ଯାହା ବି ହଉ, thank you, ଧନ୍ୟବାଦ। 600 ମାରଲା, 300 ମାରିଛି କମ୍ପ୍ୟୁଟର। ଆଉ କେନର ମାଲିକ କେନ ଥିଲା? ଭଦ୍ରକ। ଭଦ୍ରକର ମାଲିକ। ଆଚ୍ଛା, ହଉ। କେତେ ଟଙ୍କା କେନ୍ତା ଠିକ୍ ଦେଲେ କି ନାଇଁ, ଠିକ୍ ଠାକ୍ ଦରମା ପାତି? ହଁ, ହଁ। ସାଙ୍ଗେ ସାଙ୍ଗେ? ହଁ। ଯାହା ବି ହଉ, ଠିକ୍ କମାନି ଠିକ୍ ହେଲା ତ? ହଁ। ଘରେ ଆନିକି ଦେଲୁ କି ସବୁ ଖର୍ଚ୍ଚା କରିଦେଲୁ? ଘରେ, ଘରେ। ଘରେ ଦେଇଛୁ, ଯାହା ବି ହଉ, ଠିକ୍ ଅଛି, ଘରେ ଦେବୁ ରେ, ହେଲା। ଆରୁ ସେମାନେ ବର୍ତ୍ତମାନ ଆମକୁ ଟିକେ ହେଲ୍ପ କରସନ୍ ଏମାନେ। ଆରୁ ଏଇଟା ଚାଲିଛେ ଆମର ଖେତରେ, ଏଇଟା ୱାରା ବି ହେଇଗଲାନ ଏଇଟା। ଇ ଡିଲିଟା ୱାରା ହେଇଛେ ଏଇଟା। ଏଇଟା ଏତ୍କି ୱାରିଛୁଁ ଏଇଟା ଆମେ ଏଇଟା। ନାଇଁ, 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 ଇଟା ଆମର୍ ଯେନ୍ଟାକି ଚାଙ୍ଗ୍ ମୁଦଲି ଭାଇ ଅଛନ୍ ଇଟା। ଆର୍ ବର୍ତ୍ତମାନ ଆମର୍ ଇଟା ଭ୍ୟୁଜଟା ମୁଇଁ ଦେଖଉଛେଁ ଇଟା। ଆଉ ପହ୍ଲାଟା ଇଟା ପଡ଼ବା, ଇଟା ପହ୍ଲାଟା ଅଲରେଡ଼ି ପଡ଼ି ସାରିଛେ ଇଟା। ଇଟା ପହ୍ଲା ଗାଡ଼ି। ଆଉ ମୁଇଁ ରାଜକୁମାର ଆପଣଙ୍କୁ ଏଇ ଭ୍ୟୁଜଟା ଦେଖଉଛେଁ ବର୍ତ୍ତମାନ। ଏଇଟା ତାର୍ ମାନେ ଏଇଟା ୱାରା ଚାଲିଛେ, ଏଇଟା ଆମର ପାୱାର ଟିଲର ୱାରା ଚାଲିଛେ। ଏଇଟା ସବୁ କଟିଂ ବି ଚାଲୁଛେ ଏଇଟା, ଆର୍ ତରା ବି ଛଞ୍ଚା ଚାଲିଛେ ଏଇଟା। ଆର୍ ଏଇଟା ୱାରୁଛୁଁ ବର୍ତ୍ତମାନ। ଆଉ ତ କାଁ କର୍ମା, ଚାଷୀର୍ ଲାଇଫଟା ହିଁ ତାର୍ ମାନେ ଏନ୍ତା। ଆର୍ ଆମେ ଚାଷୀ ଘରର୍ ଛୁଆ, ଆର୍ ଚାଷ୍ ନାଇଁ କଲେ କାଣା କର୍ମା କହ? ଚାଷ୍ ହିଁ ଆମର୍ ମୁଖ୍ୟ ଜୀବିକା। ଆର୍ ଇ ଚାଷ୍ଟା ଯେନ୍ ହଉଛେ, ଯେନ୍ ଆମେ ବହୁତ୍ ମାନେ ଆହାର୍ ବି ଯୋଗଉଛୁଁ ଲୋକଙ୍କୁ। ଆମେ ଯଦି ଚାଷ୍ ନାଇଁ କର୍ମା, ଲୋକ ଖାଏବେ କାଣା? ତ ସେଥିର୍ଲାଗି ଫ୍ରେଣ୍ଡସ୍, ବର୍ତ୍ତମାନ ମୁଇଁ ଇଟା ଖେତ୍କେ ଇଟା ଭାତ୍ ଆନି ଦେଇଥିଲି। ଆର୍ ବର୍ତ୍ତମାନ ମୁଇଁ ଆପଣଙ୍କୁ ଖେତ୍ର ଟିକେ ଦୃଶ୍ୟ ଦେଖଉଛେଁ, ଯେନ୍ଟାକି ସେ ଉପରୁ ଇଟା ପହ୍ଲା ପଡ଼ତେ ଲାଗୁଛେ ଇଟା। ଇଟା ବର୍ତ୍ତମାନ ପହ୍ଲା ବି ପଡ଼ବା। ଆଉ ଇଟା ଦେଖୁନ୍, ତ ଇଟା ବର୍ତ୍ତମାନ ଆମର୍ ତିନିଟା ମଲ୍ଲ, ଆମର୍ ଯେନ୍ଟାକି ଯୋଦ୍ଧା ମାନେ ଅଛନ୍। ଇଟା ଶିବୁ ଯୋଦ୍ଧା ଅଛେ, ଶିବୁ, ଶିବୁ ଆକବର, ଯୋଦ୍ଧା ଆକବର ଶିବୁ, କମ୍ପ୍ୟୁଟର ଦାନୀ, ଦାନୀ କମ୍ପ୍ୟୁଟର। ଇଟା ବର୍ତ୍ତମାନ ଚାଲିଛେ ତାଙ୍କର ମାନେ ଗୁଟେ ଖାନା ଚାଲିଛେ ଇଟା। ଖାନା ତ ନାଇଁ ହେଲେ ତାର୍ ମାନେ ଫେଲ୍ ହେ। କାମ୍ ଯଦି ଆମେ ହୁଷ୍ଟ ହେଲ୍ଦି ଖାନା ଯଦି ଖାଏମା, ତେନେ ହିଁ ଆମେ କାମ୍ କରିପାର୍ମା। ଆର୍ ଖାନାଟା ତାର୍ ମାନେ ଯଦି ବାସି ଆମକୁ ଯଦି, ଆମେ ହଉଛେ ଚାଷୀ ଆର୍ ଆମେ ଖାଏସୁଁ ବାସି, ବୁଝିଲ କି ନାଇଁ? ଚାଷୀ ଖାଏ ବାସି, ଆର୍ ଆମେ ଯଦି ବାସି ଯଦି ନାଇଁ ହେଲା ବେଲେ ଆମେ ତ ଖାଏବାଟା ମୁସ୍କିଲ୍ ହେଇଯାଏସି। ଆର୍ ଆମେ କାମ୍ କରି ଆମେ କେନ୍ତିକି ଶକ୍ତି ପାଏମା କାମ୍ କରବାର୍ ଲାଗି? ତ ଫ୍ରେଣ୍ଡସ୍, ଆପଣମାନେ ବି ଚାଷୀ ଆର୍ ଚାଷୀ ଫ୍ୟାମିଲିର ଲାଇଫଟା କେନ୍ତା ଇଏ ଆପଣ ଇଏ ଜାନୁଥିବେ, ହେଲା। ତ ମୁଇଁ ବର୍ତ୍ତମାନ ଆପଣଙ୍କୁ ଦେଖଉଛେ, ମୁଇଁ ଖେତରେ ଥିଲି, ଆଉ ଇଟା ଦେଖୁନ୍ ଖେତର ନଜାରା। ଆଉ ଇଟା ଚାଲିଛେ, ଇଟା ଷ୍ଟାର୍ଟିଂ ହେଇଯାଇଛେ ଆମର, ଯେନ୍ଟା କି ୱାରା ଚାଲିଛେ କାମ୍ ମାନେ। ଆର୍ ବର୍ତ୍ତମାନ ଖେତରେ ମୁଇଁ ଅଛେଁ ଆଉ ବହୁତ ମାନେ ଭଲ୍ ଲାଗୁଛେ। ଆଉ ଏ ଦିନଟା ଶୁଭମୟ ହଉ। Thank you, ରଖୁଛେଁ। ଜୟ ମା ସମଲେଇ।